ଇ ସିନ୍ ଟା ଯେନ୍ ଦେଖୁଛ, ଇଟା ହଉଛେ ଟିଟଲାଗଡ଼ କୁମୁଡ଼ା ପାହାଡ଼ ଯେନ୍ ଅଛେ, କୁମୁଡ଼ା ପାହାଡ଼ର ଶିବ ମନ୍ଦିର ଯେନ୍ ଗାର୍ଡେନ ଟା ଏବେ ନୂଆ ନୂଆ କରି ବନିଛେ। ତ ଦେଖିପାରୁଥିବ, ଇନ ସବୁ ପୁରା ଝୁଲା ଝୁଲବାଟା ବି ସବୁ ପୁରା ନୂଆ ନୂଆ କରି ରେଡି ଅଛେ। ଏବେ ଯେନ୍ଟା ଶିବ ଯାତ୍ରା ହେବାକେ ଯାଉଛେ। ଆର୍ ଯେନ୍ ମାନେ ବି ଦେଖବାକେ ଯାଉଛନ୍ ବେଲେ ଇ ଗାର୍ଡେନ କେ ଟିକେ ବୁଲି ଯିବ, ବୁଲବା ଲାଗି ବି ବହୁତ ବଢିଆ ଲାଗ୍ସି। ଦେଖିପାରୁଥିବ, ପହେଲା ପହେଲା ତ ଆମେ ପହଞ୍ଚି ଯାଏସୁଁ ଇଟା ଗାର୍ଡେନ କେ। ଗାର୍ଡେନ କେ ଗଲା ପରେ ଯେନ୍ ପାର୍କ ଟା ଅଛେ, ପାର୍କ କେ ଯାଏସୁଁ। ଇନ ପିଲା ଛୁଆ ସବୁ ନର୍ଦିବାଟା, ଖେଲବାଟା ସବୁ ରେଡି ଅଛେ। ଦେଖିପାରୁଥିବ, ତାପରେ ଯେନ୍ଟା କି ଆମେ ପହଞ୍ଚି ଯାଏସୁଁ କେନ୍କେ, ପାର୍କ ଭିତରକେ। ପାର୍କ ଭିତରକେ ଯେତେବେଲେ ଯାଏସୁଁ, ଇନ ଫଟୋ ମାନେ କାଢୁଥିସୁନ୍, ଭିଡିଓ ମାନେ ସୁଟ୍ କରିଥିସୁନ୍ ବେଲେ ଆମେ ବି ଟିକେ ଭିଡିଓଟାକେ ସୁଟ୍ କରିଦେସୁଁ। ତାପରେ ଯେନ୍ଟା କି ଆମେ ପହଞ୍ଚି ଯାଏସୁଁ ପୁରା ପାର୍କର ଭିତରକେ। ଦେଖସୁଁ ବେଲେ ପିଲା ଛୁଆ ମାନେ ସବୁ ନର୍ଦି ନର୍ଦି କେତେ ଉସତରେ ଖେଲୁଥିସୁନ୍। ତ ଏଇଟା ବି ସବୁ ଆମେ ଦେଖିକରି ଉସତ ହେଇଯାଏସୁଁ, ତାପରେ ଆମେ ଭିଡିଓଟା ଟିକେ ସୁଟ୍ କରସୁଁ। ଦେଖିପାରୁଥିବ, ଏଇ ଜାଗାରେ ପୁରା କେତେ କେତେ ମଜା ଲାଗୁଥିସି ବୁଲବା ଲାଗି ବି। ଚାରିଆଡେ ଯେନ୍ଟା କି ପାର୍କରେ ପୁରା ଫୁଲ ଗଛ ମାନେ ବି ସବୁ ଥିସି ବେଲେ ମଜା ଲାଗୁଥିସି। ତମେ ମାନେ ବି ବୁଲି ଗଲେ ଥରେ ବୁଲି ଯିବ, ଭଲ ଲାଗବା। ଏବେ ଯେନ୍ଟା କି ଶିବ ଯାତ୍ରା ଆସୁଛି। ତାପରେ ଦେଖିପାରୁଥିବ, ଇନ ଯେନ୍ଟା କି କୁମୁଡ଼ା ପାହାଡ଼ ଯେନ୍ ପୋଖରୀଟା ଅଛେ, ସେ ପୋଖରୀ ବନ୍ଧଟା ଦେଖିପାରୁଥିବ। ଇନ ଗୋଟେ ଶିବ ମୂର୍ତ୍ତିଟା ବନିଛେ। ଯେନ୍ ଶିବ ମୂର୍ତ୍ତିଟା ବନିଛେ ଦେଖିପାରୁଥିବ, ଲାଇଟ୍ ରେ ବି ପୁରା ସିଷ୍ଟମ ଟା ଏକ ନମ୍ବର ଲାଗୁଥିସି। ଯିଏ ବି ଥରେ ଦେଖିଯିବ ବେଲେ ପୁରା ଦିଲ ଖୁସଟା ହେଇଯିବ। ତ ଏଇଟା ଯେନ୍ଟା ଶିବ ମନ୍ଦିରଟା ଅଛେ ପାହାଡ଼ ଉପରେ, ପାହାଡ଼ ଉପରେ ଯେନ୍ଟା କି ଅଛେ, ଆର ସାଇଡ୍ ରେ ଯେନ୍ ପାହାଡ଼ ଅଛେ, ସେ ପାହାଡ଼ ଅଛେ ଶିବ ମୂର୍ତ୍ତିଟା ବନା ହେଇଛେ। ତାପରେ ଏରିଆ ମାନେ ବୁଲି ଦେସୁ, ଯାହା ବି ଥିସି ପାର୍କିଂ ଏରିଆ ମାନେ, ଲାଇଟ୍ ଲାଇଟ୍ ମାନେ ଯେତେ ନୂଆ ନୂଆଟା ଲାଗିଛେ, ଏତେ ଡିଜାଇନ ଲାଗୁଥିସି ଯେ ନାଇଁ କହ, ଯେନ୍ଟା କି ପୁରା ଦେଖିଲେ ଖୁସି ହେଇଯାଉଥିବ। ତ ଏଇଟା ଯେନ୍ଟା କି ଆମେ ପୁରା ଟିଟଲାଗଡ଼ ବୁଲି ଦେସୁ। ଏଇଟା ଗୋଟେ ପାର୍କ ଅଛେ ଯେନ୍ଟା କି ସାଗର ବୋଲି କରି କହେସନ୍, ଆଉ ସେ ସାଗର ପାଖେ ପୁରା ସାଗର ଚାରିଆଡେ ଲାଇଟ୍ ଟା ଲାଗି ସାରିଛେ, ଦେଖିପାରୁଥିବ। ଇନ ଯେନ୍ଟା କି I love Titlagarh ବୋଲି କରି ଲେଖା ହେଇଛେ, ଯେନ୍ I love Titlagarh ଜାଗା କେ ଆମେ ବୁଲି ଯାଏସୁ, ଏତେ ସୁନ୍ଦର ଲାଗ୍ସି। ପାର୍କିଂ ଏରିଆ ଏଇଟା ବି ଯେନ୍ଟା କି ବହୁତ ଭଲ ଅଛେ, ଦେଖିପାରୁଥିବ। ଏଇଟା ହଉଛେ ଦେଖ, ଆସିଗଲା ସେ I love Titlagarh ଯେନ୍ ଲେଖା ହେଇଛେ। ଟିଟଲାଗଡ଼ ଯେବେ ଆସୁଛ ବୋଇଲେ ବି ଥରେ ବୁଲି ଆସବ, I love Titlagarh ପାଖକେ ଦେଖିଦେବ ବୋଇଲେ ଏତେ ଖୁସି ଲାଗବା, ଏତେ ମଜା ଲାଗବା ଯେ ନାଇଁ କହ। ଲାଇଟ୍ ମାନେ ବି ଯେନ୍ଟା କି ରାତି ପୁରା ଲାଗିଛେ ଯେ ଏତେ ଶୋ ଲାଗ୍ସି ଯେ ରାତି ଦେଖିଦେବ ବୋଇଲେ ବି ସରିଯିବା କଥା। ଦେଖିପାରୁଥିବ ଏଇଟା ଯେନ୍ଟା କି। ତାପରେ ଏବେ ମୁଇଁ ଚାଲ ଦେଖେଇ ଦଉଛେ ତମକୁ ଯେନ୍ଟା କି ଷ୍ଟେସନ ଏରିଆ। ତ ଷ୍ଟେସନ ଏରିଆରେ ଯେନ୍ଟା କି ମୁଇଁ ପହେଲା ପଲେଇ ଯାଏସି ଷ୍ଟେସନର ବ୍ରିଜ ଉପରକେ। ଦେଖିପାରୁଥିବ ଏଇଟା ଯେନ୍ଟା କି ସିଢ଼ି ଉପରେ, ଆଉ ଏଇଟା ନୂଆ ସିଢ଼ିଟା ବନିଥିସି ଷ୍ଟେସନ ଉପରେ ବୋଇଲେ ଭିଡିଓ ଟିକେ ସୁଟିଂ କରବା ଲାଗି ଯାଏସି ଷ୍ଟେସନ ଭିତରକେ, ଆଉ ଯେନ୍ଟା କି ସିଢ଼ି ଉପରକେ ଚଢ଼ି ଯାଏସି। ଦେଖିପାରୁଥିବ ସିଢ଼ି ଉପରେ। ତାପରେ ଯେନ୍ଟା କି ନୂଆ ଗାଡ଼ି ପାର୍କିଂ ବନିଛେ ଷ୍ଟେସନର ସାଇଡ୍ କେ, ତ ସେ ଷ୍ଟେସନର ସାଇଡ୍ କେ ଯେନ୍ ପାର୍କିଂଟା ବନିଛେ ଦେଖାବା ଲାଗି ଯାଏସି। ତାପରେ ସିଢ଼ି ଉପରେ ଥିସି ଷ୍ଟେସନର। ଦେଖିପାରୁଥିବ ଏଇଟା ଯେନ୍ଟା କି ନୂଆ ସିଢ଼ି ବନିଛେ, ଲୋକମାନେ ବି ଆନା ଜାନା ହଉଛନ୍। ପୁରା କେଡ଼େ ନି କେଡ଼େ ଚଉଡ଼ାର ସିଢ଼ିଟା ବନିଛେ, କେଡ଼େ ନି କେଡ଼େ ଲମ୍ବା ସିଢ଼ିଟା ବନିଛେ, ପୁରା ଦେଖବାର୍ ବି ମସ୍ତ ଲାଗୁଥିସି। ଆଉ ଯଦି ଭୁକେ ହଉଛେ ବୋଇଲେ ବି ଏଇଟା ଯେନ୍ଟା କି ପାଖେ ହିଁ ହୋଟେଲ ଅଛେ, ତମେ ମାନେ ଷ୍ଟେସନ ପାଖରେ ଯାଇକରି ଯେନ୍ଟା କି ଖାଇ ପାରବ, କିଛି ବି ଯେନ୍ଟା କି ଅସୁବିଧା ନାଇଁନ, କିଛି ବି ଯେନ୍ଟା କି ପ୍ରୋବ୍ଲେମ ନାଇଁନ। ଏଇଟା ଦେଖିପାରୁଥିବ ଯେନ୍ଟା କି ପାଖେ ହିଁ ହୋଟେଲ ଅଛେ, ଆଉ ଏଇଟା ଯେନ୍ଟା କି ଆମେ ସାଙ୍ଗେ ଯାଇଥିସୁ ବୋଇଲେ ଇ ହୋଟେଲରେ ହିଁ ଯେନ୍ଟା କି ଖାନାଟା ଖାଇ ଦେଇଥିସୁ, ଷ୍ଟେସନ ପାଖେ ହିଁ ହୋଟେଲଟା ଅଛେ।